ସୋ ହ୍ୟାଲୋ ଗାଇଜ୍, welcome କରୁଛେଁ ତମକେ ଗୁଟେ ନୂଆ ଭିଡିଓ ନେ। ତ ଚାଲ ଦେଖମା, ରୁକୁସନା ଆରୁ ଆମର୍ ହ୍ୟୁମାନ ସାଗର ବିବାଦରେ ପଡ଼ି ଯାଇଛନ୍, ସେ ଭିଡିଓ ଟିକେ ଦେଖମା, ଚାଲ। ରୁକୁସନା ଏବଂ ହ୍ୟୁମାନ ସାଗର ବିବାଦରେ। ପୁଣି ବିବାଦରେ କଣ୍ଠଶିଳ୍ପୀ ହ୍ୟୁମାନ ସାଗର ଏବଂ ରୁକୁସନା। ବିବାଦ ଘେରକୁ ପୁଣି ଥରେ ଆସିଛନ୍ତି ଗୀତିକାର। ଏନ୍ତା ପ୍ରକାର ନ୍ୟୁଜ୍ ମାନେ ଶୁନି ଶୁନି କରି ମୋର୍ କାନ୍ ଫାଟି ଗଲାନେ। ବିଶ୍ୱାସ କର, କେନ୍ଟା କେ ନେଇକରି ସେମାନେ ବିବାଦରେ ପଡ଼ିଛନ୍, କେନ୍ ଗାନା କେ ନେଇକରି ବିବାଦରେ ପଡ଼ିଛନ୍, କେନ୍ ଭିଡିଓ କେ ନେଇକରି ବିବାଦରେ ପଡ଼ିଛନ୍, ଚାଲ ସେଟା ଟିକେ ପହଲା ଦେଖମା। ୟା ନଲିଆ ତଲେ ବଲିଆ ଝୁଲ, ହଲ ବଲା ରେ ନଲିଆ, ମନ କାନି ଖେଲେଇ କରି, ମନ କାନି ଖେଲେଇ କରି, ଛାପିକି ପକା ରେ ନଲିଆ ତଲେ। ନଲିଆ ତଲେ ବଲିଆ ଝୁରି ଖଲବଲାଲା। ଓ, ଇଟା ସେ ଭଜନର ଷ୍ଟାଇଲ୍ ନେ ଗେଇ ଦେଇଛନ୍, ସେଥିର୍ ଲାଗି ବିବାଦରେ ପଡ଼ି ଯାଇଛନ୍। ଆସ, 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 ଆମର ୟା ନଲିଆ ତଲେ ବଲିଆ ଝୁରି। ଆକ୍ଚୁଆଲି କେନ୍ ଭଜନ କେ ନେଇକରି ଏନ୍ତା ଷ୍ଟାଇଲ୍ ନେ ଗାଇଲେ ରୁକୁସନା, ସେ ଭଜନ କେ ପହଲା ଦେଖମା, ଚାଲ। ଆସ ମୋର ସରଗ ତୋରାଲୋ, ଆସ, ଆସ, ଆସ। ଓହୋ, ଆକ୍ଚୁଆଲି ନାଇଁ ଗାଇବାର କଥା ହୋ। ଇ ଭଜନ କେ ନେଇକରି ଆମର ରୁକୁସନା ଏନ୍ତା ଷ୍ଟାଇଲ୍ ନେ ନାଇଁ ଗାଇବାର କଥା। ବାକି ଇ ଭଜନ କେ ନେଇକରି ଆମର ପପୁ ପମ୍ ପମ୍ ଏନ୍ତା ଗୀତ ଗାଇବାର କଥା। ମୁହିଁ ଯାଉଛି ଦାରୁ ଖୋଜି ମୁଁ। ଲୋକୋଡ଼ା ମୁହିଁ ପ୍ୟାର ତତେ କର୍ମି ଘାଇଁ ଘାଇଁ। ଦେଖଲ ତ, ଦେଖଲ, ଚାନ୍ଦ ମୁହିଁ କେ ପୁଡ଼ା ମୁହିଁ ବୋଲି ଦେଇଛେ ଶଲା। ବାକି ହେଟା ଆମର୍ ନ୍ୟୁଜ୍ ବାଲା କେ ନାଇଁ ଦିସଲା। ହେଲେ ଇନେ ଯେନ୍ ଆମର୍ ସେ ଭଜନର ଷ୍ଟାଇଲ୍ ନେ ଗାଇ ଦେଇଛନ୍, ନଲିଆ ତଲେ ବଲିଆ ଝୁରି, ସେଟା ଇମାନଙ୍କର୍ ଆଖକେ ଦିସଲା। ମାନେ ଏ ଯେଉଁ ଭିଡିଓଟି ବର୍ତ୍ତମାନ ଭାଇରାଲ ହେଉଛି ସୋସିଆଲ ମିଡିଆରେ, ରିଙ୍କୁ ସୁନା ଯିଏକି ଗୀତଟିକୁ କଦର୍ଥ କରି ଗାଉଛନ୍ତି। ଓ ନ୍ୟୁଜ୍ ବାଲେ, ପହେଲା ତୁମର୍ ନାଁ ତ ଭଲସେ ଲେଖ ବୋ, ରୁକୁ ସୁନା କେ ରୁଙ୍କୁ ସୁନା ଲେଖି ଦେଇଛ। बाबू भैया, तुम ठीक तो हो? मार साले का खोपड़ी तोड़, खोपड़ी तोड़ साले का। अबे, ସୋସିଆଲ ମିଡିଆରେ ରିଙ୍କୁ ସୁନା। ନ୍ୟୁଜ୍ ନେ ଦେଖଉଛ ବୋ, ଭଲସେ ନାଁ ଟିକେ ତ ଲେଖ ଓଡ଼ିଆ ନେ। ଓହୋ, ଇଂଲିଶ ମିଡିୟମର ଛୁଆମାନେ ହେଇଥିବ, ସେଥିର୍ ଲାଗି ଓଡ଼ିଆ ନେ ଲେଖି ନି ଜାନବା। अच्छा, ठीक है। ଗୀତ ଆମର ରୁକୁ ସୁନା ଭଜନର ଷ୍ଟାଇଲ୍ ନେ ସମ୍ବଲପୁରୀ ଗେଇ ଦେଇଛନ୍ ଯେ ଏଇଟା ଆମର ନ୍ୟୁଜ୍ ବାଲେ କେ ଦିସଲା। ହେଲେ ଆମର ପପୁ ପମ୍ ପମ୍ ଯେତେବେଲେ ଭଜନ କେ ଇ ପ୍ରକାର ଷ୍ଟାଇଲ୍ ନେ ଗେଇଛନ୍ ଯେ ହେତ୍କି ବେଲେ କେନ୍ତା ନାଇଁ ଦିସଲା? ହେତ୍କି ବେଲେ କେନ୍ ପୁଲିଆ ଭିତର କେ ସମିଥିଲ? ହେତ୍କି ବେଲେ କେନ୍ ଗାଦ ଭିତର କେ ସମିଥିଲ? କହ ଟିକେ। ଜବାବ ଦିଅ। ଯାଉଛି ଦାରୁ ଖୋଜି ମୁଁ, ଲୋକୋଡ଼ା ମୁହିଁ ପ୍ୟାର ତତେ କର୍ମି ଘାଇଁ। ଖାଲି ପପୁ ପମ୍ ପମ୍ କେଁ, ଏନ୍ତା ବହୁତ ପ୍ରକାର ଗୀତ ଅଛେ ଭାଇ, ବହୁତ ପ୍ରକାର ଗୀତ ଅଛେ, ଯେନ୍ ମାନେ କି ସେ ଭଜନ କେ ଭଜନର ଷ୍ଟାଇଲ୍ ନେ ସମ୍ବଲପୁରୀ ଗେଇଛନ୍। ଆଉ ଗୁଟେ ଦେଖ, ଯମୁନା ଯମୁନା ଯିବାକୁ ମୋତେ ହୋଇଛି ମନା, ଯମୁନା ଯିବାକୁ ମୋତେ ହୋଇଛି ମନା। ଯମୁନା, ଯମୁନା, ଯମୁନା ଯିବାକୁ ମୋତେ ହେଇଛି ମନା। ଯମୁନା ଯିବାକୁ ମୋତେ ହେଇଛି ମନା। ତମେ ମାନେ ଯେନ୍ ନାଇଁ କହୁଛ କେଁ, ରଥଯାତ୍ରା ଟାଇମ୍ କେ ଇ ଗୀତ ବାହାର କରିଛେ, ଆର୍ ଜଗନ୍ନାଥଙ୍କ ନାଁରେ ଇ ଗୀତଟା ଗାଉଛେ, ହେନ୍ତା ନାଇଁ? ରଥଯାତ୍ରାରେ ଲକ୍ଷାଧିକ ଭକ୍ତଙ୍କ ସମାଗମ ହେଇଛି, ଠିକ୍ ସେତିକି ବେଳେ ଏଭଳି ଭାବରେ ଜଗନ୍ନାଥଙ୍କ ନାଁ ନେଇକି, ବଡ଼ ଠାକୁରଙ୍କ ନାଁ ନେଇକି ତାଙ୍କର ଯୋଉ ଭଜନ ଅଛି ତାକୁ ସେ ଭାଇ ଇ ଗୀତ ଗାଇକିନା ଅପଲୋଡ ହେଇକିନା 1 ଇୟର ହେଇଗଲା ନା, 1 ଇୟର। ନମସ୍କାର ଦର୍ଶକ ବନ୍ଧୁ, ମୁଁ ହେଉଛି ଆପଣଙ୍କର କଣ୍ଠଶିଳ୍ପୀ ରୁକୁ ସୁନା। ଆଉ ଗତ କିଛି ଦିନ ହେଲା ଖବର ଓଡ଼ିଶାର ଗୋଟେ ଫେସବୁକ୍ ପେଜରେ ମୋର ଗୋଟେ ଭିଡିଓ ଭାଇରାଲ ହେଇଥିଲା। ଆଉ ଆଜି ମୁଁ ଶୁଣିବାକୁ ପାଇଛି, ମାନେ କିଛି ଭାଇ ମୋ ନାଁରେ ଆଉ ହ୍ୟୁମାନ ସାଗର ନାଁରେ ଭୁବନେଶ୍ୱର କ୍ୟାପିଟାଲ ଥାନାରେ କେସ୍ ଦେଇଛନ୍ତି ବୋଲିକି। ଆକ୍ଚୁଆଲି ସେ ଯୋଉ ଭିଡିଓ ଛାଡ଼ିଛନ୍ତି ଖବର ଓଡ଼ିଶା, ସେ ପୁରା ଭିଡିଓ ଛାଡ଼ି ନାହାନ୍ତି, ସେ ବହୁତ ପୁରୁଣା ଭିଡିଓ, ସେମାନେ 2022ର ଭିଡିଓ ସେଟା, ଏବେର ଭିଡିଓ ବି ନୁହଁ। ସେଟା ଆମେ ଗୋଟେ ଷ୍ଟୁଡିଓରେ ବସିଥିଲୁ, ଆମର ଲିଜର ଟାଇମ୍ ଥିଲା, ମାନେ ହ୍ୟୁମାନ ସାଗର ସହିତ ଆଉ ବି କିଛି କଳାକାର ଥିଲେ ଆଉ କିଛି ଲୋକମାନେ ବି ଥିଲେ ସେଠି। ସେମାନେ ମୋତେ ପଚାରିଥିଲେ ଯେ ଆପଣଙ୍କର ପବ୍ଲିକ ମାନେ ପ୍ରୋଗ୍ରାମରେ ବହୁତ ମାନେ ଭିଡ଼ ହୁଅନ୍ତି ଆଉ ଲାଷ୍ଟ ପର୍ଯ୍ୟନ୍ତ ଲୋକ ଏନ୍ଜୟ କରନ୍ତି, କେମିତି? ତ ମୁଁ କହିଥିଲି ସେଠି, ମୁଁ ଖାଲି ଗାଏନି, ମୁଁ କମେଡି ବି କରେ ଆଉ ମିମିକ୍ରି କରେ, ହିରୋ ମାନଙ୍କର ମିମିକ୍ରି କରେ, ସିଙ୍ଗର ମାନଙ୍କର ମିମିକ୍ରି କରେ। ମାନେ ଏ ଗୀତ ଏ ସିଙ୍ଗର ଗାଇଥିଲେ କେମିତି ଗାଇଥାନ୍ତା, ସେ ଗୀତ ସେ ସିଙ୍ଗର ଗାଇଥିଲେ କେମିତି ଗାଇଥାନ୍ତା। ଆକ୍ଚୁଆଲି ଆମେ ମାନେ ନଲିଆ ତଲେ ବଲିଆ ଝୁରି ଗୋଟେ ବହୁତ ବଡ଼ ହିଟ୍ ଥିଲା, ମାନେ ଓଡ଼ିଶାର, ଯୋଉଟା କି ଶାନ୍ତନୁ ସାହୁ ସାର୍ ଗାଇଥିଲେ ଆଉ ଆକ୍ଟିଂ କରିଥିଲେ ଆମର ସୁପରଷ୍ଟାର ବବି ମିଶ୍ର ସାର୍। ଆଉ ସେଟା ବହୁତ ମାନେ ଓଡ଼ିଶାବାସୀ ପ୍ୟାର ଦେଇଥିଲେ। ସେ ଗୀତ ଯଦି ଆମର ମାନେ ଭଜନ ସମ୍ରାଟ ଦୁଃଖୀଶ୍ୟାମ ତ୍ରିପାଠୀ ସାର୍ ଯଦି ଗାଇଥିଲେ, କେମିତି ଟେକ୍ନିକରେ ଗାଇଥାନ୍ତି, ସେ ଜିନିଷଟା ମୁଁ ମାନେ ସେଟା ଆମେ ଗାଉଥିଲୁ କି ନଲିଆ ତଲେ ବଲିଆ ଝୁରି ଯଦି ସେ ଦୁଃଖୀଶ୍ୟାମ ସାର୍ ଗାଇଥିଲେ, କେମିତି ପ୍ୟାଟର୍ନରେ ଗାଇଥିଲେ। ତାର ଆଗରୁ ଆଉ ବି ଗୀତ ଥିଲା, କିନ୍ତୁ ଏ ମାନେ ଟୋଟାଲ ଭିଡିଓକୁ ଦେଖା ହେଇନି, ଖାଲି ଗୋଟେ ଜିନିଷକୁ ଦେଖା ହେଇଛି। ଆଉ ଏଠି ହ୍ୟୁମାନ ସାଗର ସହିତ ଆଉ ବି ବହୁତ ଥିଲେ, କିନ୍ତୁ ହ୍ୟୁମାନ ସାଗରଙ୍କର କୌଣସି ମତବ୍ୟକ୍ତ ନଥିଲା। ସେ ଖାଲି ମୋର ଗାଇବା ତରିକାକୁ